Hello everyone, welcome back to my channel, Gachia Sona. I hope ତମେମାନେ ସବୁ ଭଲ୍ ଥିବ। ଫ୍ରେଣ୍ଡ, ଭଲ୍ ଅଛେ ନା? ତ ତମେମାନେ ଭାବୁଥିବ ଇଟା ନାଇଟ୍ ହେଲା ନା, ଆକ୍ଚୁଆଲି ଏବେ କିନି 12 ବାଜିଛେ। ଆକ୍ଚୁଆଲି ଆମର୍ ଆଡ଼େ ବେଶୀ ବର୍ଷା ହେଉଛେ ଯେ ମୁଇଁ ଲାଇଟ୍ କାଣା ଯେ କପାଟ ଲକ୍ କରିଦେଇଛେଁ। ଆଉ ବର୍ଷା ହଉଛେ କିନି, ହେଥିର୍ଲାଗି ଲାଇଟ୍ ଅନ୍ କରିଦେଇଛେଁ। ଦେଖ, ଏତେ ବର୍ଷା ହଉଛେ, ଲାଇଟ୍ ଅଛେ, କେତେ ଭାଗ୍ୟର କଥା। ତ ତମେମାନେ ଭାବୁଥିବ ଏଇ ବର୍ଷାରେ କେନ୍ତି ଭିଡ଼ିଓ ସୁଟ୍ କରିଛେ। ଆକ୍ଚୁଆଲି ହେନ୍ତା ନାଇଁ, ମାନେ ବର୍ଷା ମାନେ ସେ ମୁଇଁ କାଣା ଏରୋପ୍ଲେନ୍ ମୋଡ୍ ଅନ୍ କରିଦେଇଛେଁ, ମାନେ ବିଜଲି ତ ନାଇଁ ହେବା, ଟିକେ ଟିକେ ଜଷ୍ଟ ହଉଛେ। ତ ଗାଇଜ୍, ଚାଲ, ହଁ, ଲାଇଟ୍ ପଲେଇଗଲା। ଆମର ଆଡ଼େ ଲାଇଟ୍ ପଲେଇଗଲା। ମୁଇଁ ଭାବିଲି ବର୍ଷା ହଉଛି, ଲାଇଟ୍ ନାଇଁ ଯିବା, ଦେଖିଲା ବେଳକୁ ଲାଇଟ୍ ଭାଗିଗଲା। ଲାଇଟ୍ର ନାଁ ନଉ ନଉ ହିଁ ଲାଇଟ୍ ଭାଗିଗଲା। ତ ଚାଲ ଫ୍ରେଣ୍ଡ, ଦେଖମା ଆମର ଆଡ଼େ କେତେ ବର୍ଷା ହଉଛି, ଚାଲ ତମମାନକେ ଦେଖାମି। ତ ଫ୍ରେଣ୍ଡ, ଦେଖ ଆମର ଆଡ଼େ କେତେ ବର୍ଷା ହଉଛି, ଦେଖ ଗାଇଜ୍। ଦେଖ, ସକାଲୁ ସକାଲୁ ଇଟା ଛାନିରେ ଦେଖ, ଆମର୍ ଛାନି ସାପ୍ ଗୁଟେ ବାହାରିଛେ। ମାନେ ମୋର୍ ଆଖି ଗୁଟେ କେନ୍ତାଟା ଯେ ଯେନ୍ତା ଜାଗାନେ ସାପ୍ ଥାଉ, ମୋର୍ ନଜର୍ ସେନ କେ ଯାଏସି ଅକା ଯାଏସି। ଆର୍ ଯେତେ ବି ସାପ୍ ବାହାରସି, ଫାର୍ଷ୍ଟ ମୁଇଁ ଅକା ଦେଖ୍ସି। ମାନେ ମୋର୍ ଆଖି ଗୁଟେ କାଣା ଯାଦୁ ଅଛି କୁହା। ଦେଖ, ଏନ୍ତା ଖତରନାକ୍ ଜାଗାନେ। ପୁରା ସେ ଛାନ୍ ଥି କିନା ପୁରା ମୁଡ଼ି ହେଇଯାଇଛେ। ଆରୁ ଏନ୍ତି ଆଲ୍ଟି ହେଲେ ପୁରା ହେଇଛେ, ମାରି ହେବା କି ନି ଯେ। କେନ୍ ସାପ୍ ଯେ ବୁଆ? କଲେଟ୍ ପର୍ ଲାଗୁଛେ। ଏନ୍ତା ମୋଠା ନି ନା, ମାତ୍ର ଖୁବ୍ ସପୁଟା, ଖୁବ୍ ଡେଙ୍ଗୁଡ଼ି ବଗିଆ ଯୁଉଛି। ଦେଖ ଗାଇଜ୍। ଇ ବୁଆ, ଇ ବୁଆ, କାଇଁ ଯାଉଛି ହେଟା? ଜଲଦି ଆସ, ଜଲଦି ଆସ ତ। ଡରୁଛି। ତୋର୍ ଗୋଡ଼ ଭାଙ୍ଗି ଯାଇଛେ କେଁ? ଏ ଚିର ନ କେନ? ଚମ୍ପା ଚିର। ଚମ୍ପା, ଏ ଚମ୍ପା ବତୀ। କେ ମାରଲା ରେ ଗୁଡୁ କେ? ମୁଇଁ ମାରଲି ବୋଲଛି। ଦୂର ହେ, ଗୁଞ୍ଜା ସନ୍ଧି ତ ଦେଖେ ତୁ। ଇଟା ହେଲା ଗୁଞ୍ଜା, ଇ ଗୁଞ୍ଜା ନି, ଏ ବୁଆ। ପୁରା ବୈଜ୍ଞାନିକ ଗୁଟେ ତୁଇ ହୋ। ପୁରା ଇଟା ସେ ପଇସା ବାନ୍ଧବାର ଲବର, ତାପରେ ଇଟା କେନ୍ଟା ଇଟା? ଇଟା କେନ୍ଟା ଇଟା କଲାଟା? ଲବର, ଲବର, ଟିଓ। ଆରୁ ପଇସା ବାନ୍ଧବାର ଲବର, ଆରୁ ଏନ୍ତା ସିଷ୍ଟମ ରେ ବନେଇଛେ। ବୈଜ୍ଞାନିକ ଗୁଟେ ବାହାରି ଗଲା ଆମର ଘରେ। ଆଉ ଚିରେ ବାହାରିଛେ ଗୁଞ୍ଜା ନେ। ଇତିନେ କେନ୍ତା କରି ମାରସୁ ଇତିନେ? ଇତିନେ କେନ୍ଟା ଦେସୁ ଇତିନେ? ଗୋଡ଼ି। ଗୋଡ଼ି ନେ ମାରିଦେଲେ ପୁରା ଚିକରି ସୁତ୍ରେ କରି ମାରିଦେସୁ ନା କାଏଁ? ବୁଆ, ମାଲା ବୋଲେ ତ ମାଲା। ହରେ ରାମ। ନି, ନି, ନି। ହର ହର ମହାଦେବ। ଏ ମା, ଏନ୍ତା ଗୁଲଗୁଲା ନି କର ଠି। ଚମ୍ପା, ଚମ୍ପାବତୀ, ଚମ୍ପାବତୀ ଉଠ, ଚମ୍ପାବତୀ ଉଠ, ଚମ୍ପାବତୀ। କେନ୍ତା ଦେଖୁଛି ଏବେ? ଉଠବା, ଏବେ ସନେ ଖେଲେ ଉଠବା, ବୋଲେ ଗୋଡ଼ ଘ ନେଇ ହେଇଯାଇଛି କେଁ ତାରଟା? ଭାଙ୍ଗିଗଲା। ବା, ଠୁକୁର ଦିଶ୍ରୀ। ଇ କେନ୍ଟା ଖେସି ରେ? ହେଁ? କେନ୍ଟା ଖେସି? ଇଟା ନୁ ରେକଟା ମାନେ ଖେସି। ହେ, ବୋଲେ ଫଲ୍ ମାନେ ଖେସି ନା ବଲ୍? ଓ, ରେକଟା ତ କଞ୍ଚା ହେଇଛି। ଜାମ୍ ବି ତ ଖୋଉଥିବା ନା ପାଚିଲାଟା ମାନେ। ବେଲେ ଇଟା ଗୁଟେ ବନେ ବନେ ଜିନିଷ୍ ମାନେ ଖେସି ବଲ୍। ନା ତ ଚମ୍ପା ଆର୍ କେଁ? ଚମ୍ପା ଚିରି। ଚମ୍ପା ଚିରି। ଧ ତ ବୁଆ, ହାଟ୍ ପିଟ୍ ପୁରା। କୁକୁର ଦେଖ ଦେନି, କୁକୁର ଧରି କରି ନ ଦେନି ଥିଲା। ନେଇ, ନେଇ, ନେଇ ଦିଅ ରେ, ନେଇ ମାର। ଏ କୁକୁର ଗୁଡୁ ପୋଷବା, ଗୁଡୁ ପୋଷବା, ହେଁ, ପୋଷବୁ ଭାଇ, ହେଁ, ଚମ୍ପା କେ। କୁକୁର ଧରଲା। ଖାଇବାଟା ମନ ଦେବୁ, ହେଁ, ଧନ। ତଲ ଭଟ କର ପଲା। କୁଲୁ ବୁଲୁ, ଚୁଲବୁଲି ମାନେ ଏଇଟା। ତମେ ଦାଏଲ୍ ରାନ୍ଧଛ? ହଁ। ଗୋଟେ ଦାଏଲ୍ ରାନ୍ଧବା କାର ଗୋଟେ ଭେଡ଼ି ଭାଜବା କେନ୍। ଦେଖ ଏଇଟା କୁନି ବୁଚା ମାନେ ଖେଲୁଛନ୍ ଏତେ। ଗ୍ୟାସ୍ ନେ କେନ୍ଟା ବସେଇଛୁ ଗୋ ତୁଇ? ଏ ଫାର୍ଷ୍ଟ ପୁନମ ଲକ୍ନୁ ଷ୍ଟାର୍ଟ କରସି। ପୁନମ, କେନ୍ଟା ବସେଇଛୁ? ଦାଏଲ୍। ଆରେ ଏବେ ଦୀକ୍ଷା ଲୋକେ ଯୋ, ଦୀକ୍ଷା କେନ୍ ଶାଗ ରାନ୍ଧଛ? ମୁଇଁ ତେଲ। ଏ ବୁଆ ଗ୍ୟାସ୍ ନେ ଦାଏଲ୍ ବସେଇଛନ୍, ଏ କୁକର୍ ନେ ହେଟା ବି। ଆରୁ ଇବାଡ଼େ କଡ଼େଇ ନେ ଗୋଟେ କାଣା ବସେଇଛେ ଆମର ନିବି। ନିବି, କାଣା ରାନ୍ଧଛୁ? ହଁ? କାଣା ରାନ୍ଧଛୁ? ଦାଏଲ୍। ଗୋଟେ ଦାଏଲ୍, ଗୋଟେ ତେଲ୍, ଏଠି ଗୋଟେ ଡାଲ୍, ଗୋଟେ ଦାଲି ଆର୍ ଗୋଟେ ଭେଣ୍ଡି ଭଜା। ହେନ୍ତି ହେଲେ ଶାଗ୍ ଟିକେ ଟିକେ ଦବ ନା, ମୁଇଁ ଖେଲା ବେଲେ ଖେବି, ମୁଇଁ ରାନ୍ଧବାକେ ନି ପଡ଼େ ନା। ତ ଦେଖ ଗାଇଜ୍, ମାନେ କେନ୍ତା ମସ୍ତ କିନା ଖେଲୁଛନ୍। ଏବେ ମୁଇଁ ଗାଁ ଆସ୍ବି ତମର୍ ଘରକେ, ହେଁ? ହଁ, ହଁ। ହଏ, ଗାଁ ଆସ୍ବି। କଲ୍ କରବି ଆର୍ ଗାଁ ଆସ୍ବି ନା। ହଁ। ଦେଖ। ଫୋନ୍ କରମୁ ନା। ହଁ, ହଁ, ମୋକେ ଫୋନ୍ କରବେ ନା। ଦେଖ। ତ କେତେ କିନା ମକେ କେତେ ମସ୍ତ ଲାଗୁଛି, କେତେ ଖୁସି ଲାଗିଗଲା, ଖେଲ୍ ଖେଲ୍ ବାଗି ଲାଗୁଛି। ଖେଲାବ ମୋକେ ଆର୍ ଖେଲାବ କି? ଖେଲାବ ମୋକେ ଆରୁ? ତ ଦେଖ, ଗୁଟେ ଛୁଆ ବେଲର କଥା ମନେ ପଡ଼ିଯାଇସି। ଆମେ ଛୋଟ୍ ଛୋଟ୍ ଥିଲା ବେଲେ ଏନ୍ତା କିନା ଖେଲୁଥିନୁ। ତ ଦେଖ, ଏମାନେ ଗୁଡୁ ବି ସାମିଲ ହେଇଛେ ଇତିନେ, ଆମର ଗୁଡୁ ବି। ଦେଖ, ଏଟା ଗୁଡୁ ବି ସାମିଲ ହେଇଛେ। ତ ମସ୍ତ କିନା ଖେଲୁଛନ୍, ରାନ୍ଧୁଛନ୍ ପରି ମାନେ। ଆସିଛେଁ ଇଟା। ଧର, ଝୁଲା ଧର। ତ ଇଟା ଗାଁ ଆସିଛେଁ, ମନକେ ଦେଖିକିନା ମକେ ଛୁଆ ବେଲର କଥା, ଛୋଟ ବେଲର କଥା ମନେ ପଡ଼ିଗଲା। ହେ, ଗାଁ ଆସିଛେଁ, ଝୁଲା ନେ ଅଛେ, ତିନି ଘରେ ଭାଗ କରବ ନା କେନୁ? ତମର ଦେଲ ଶାଗ ରାନ୍ଧୁଛ? ହଁ, ହଁ, ହଁ। ଆରେ ମୁଇଁ ଆସିଛେଁ, ଭଲ ଭଲ ଶାଗ ରାନ୍ଧ, ଚିକେନ ରାନ୍ଧ। ପାନି ଗୁଟେ ଗିଲାସ ଦିଅ, ସୁସ୍ ଲାଗଲା, ଏତେ ଦୂର ନୁ ଏଲି ଯେ, ଦିଅ। ହଁ, ଦିଅ। ହଁ, ହେତି ଚା ଦେବ। ଧର, ଗିଲାସ ଧର, ପାନି। ଦାଦା କେତେ ଚା ଦେଇଛନ୍ ଦେଖ। ଟେଷ୍ଟି ଲାଗୁଛି। ହଁ, ଟେଷ୍ଟି ଲାଗୁଛି। ହଁ, ଧର। ନାଇଁ, ନାଇଁ, ଲେମ୍ବୁ ପାନି ନାଇଁ ପିଏ ନା, ଚା ପିଇକିନା ଲେମ୍ବୁ ପାନି ନାଇଁ ପିଅନ୍ ନା। ତ ତମେ ରୋଷେଇ କର, ମୁଇଁ ଖାଇକିନା ଯିବି। ବାଡ଼ି ଘର ଦୁଆରେ କାଏଁଟା ଜଗିଛୁ ରେ? ଚୋର୍ ଜଗିଛୁ ବାଡ଼ି ଦୁଆରେ ନେ? ଏ ସେଡୁ। କେ ଖାଇବାଟା ନି ଆନିଦେଲା ରେ? ତା ଲେଙ୍ଗା ଚିକି ଚିକି କରୁଛି। ବାଡ଼ି ଧଲା ଜଗିଛି ନ। ଫ୍ରେଣ୍ଡ, ଫାଇନାଲି ବର୍ଷା ଛାଡ଼ିଗଲାନା, ଆରୁ ବର୍ଷା ଛାଡ଼ିକିନା ଘଣ୍ଟେକେ ବାକି ବି ହେଇଗଲାନା, ତ ଟାଇମ୍ ହେଇଗଲାନା 3ଟା। ତ ଚାଲ, ବର୍ଷା ଛାଡ଼ଲା କି ବାହାରେ ଭିଉ କେନ୍ତା ଅଛେ, ଚାଲ ମୁଇଁ ତମମାନକେ ଦେଖାବି, ଚାଲ। ତ ଫ୍ରେଣ୍ଡ ଦେଖ, ବର୍ଷା ପୁରା ଟୋଟାଲି ପୁରା ଛାଡ଼ିଗଲାନା ଦେଖ। ଆରୁ ବର୍ଷା ଛାଡ଼ଲା ପରେ ଦେଖ ଏନ୍ତି ଭିଉ ଅଛେ, ମାନେ ବର୍ଷା ହେଇକିନା ଛାଡ଼ଲେ ଯେନ୍ ଭିଉ ଦେଖବାର୍‌କେ ମିଲସି, ସେଟା ବହୁତ ମସ୍ତ ଥିସି ଆରୁ ଭଲ୍ ବି ଲାଗ୍‌ସି। ଆଉ ତମେ ଇମାଜିନ୍ କରିଛ କି ନାଇଁ ଯେ ବର୍ଷା ଛାଡ଼ଲେ ତାପରେ ଇନ୍ଦ୍ରଧନୁ ବି ହେସି କେବେ କେବେ, ଯେ ଆମର୍ ଯେନ୍ ଗାଁରେ ଅଧିକାଂଶ ଇନ୍ଦ୍ର ଭିଉ ସେ ପାହାଡ଼ ପାଖେ ଏକା ଦେଖାଯାଏସି। ତ ବେଲେ ଇ ମାସ୍‌ର ବର୍ଷା ସିଜନ୍‌ରେ ତ କେବେ ବି ନାଇଁ ହେବାର୍‌ତା ବୋଲ ତ, ହଉ ବି ଥିବା, ମୁଇଁ ନାଇଁ ଦେଖବାର୍‌ତା। ଯେବେ ବି ହେବା, ମୁଇଁ ତମମାନକେ ଦେଖାବି ଇନ୍ଦ୍ରଧନୁ ଟାଣଲେ। ସିଆଡ଼େ ଯେନ୍ ଡଙ୍ଗର ଦେଖୁଛ, ସିଆଡ଼େ ସବୁ ବର୍ଷ ଦେଖବାକେ ମିଲସି, କେତେ ପୁରା ସାତଟା ରଙ୍ଗ ପୁରା ମସ୍ତ ଦେଖାଯାଏସି ପୁରା। ଆରୁ ଦେଖ, ଦେଖ, ଏଇଟା ମୁଇଁ ଫୁଲ୍ ଗଛ ରୋପିଥିଲି, ଦେଖ, ମାନେ ପୁରା ବଡ଼ ବଡ଼ ହେଲାନା ଦେଖ, କେତେ ଦିନ ଗଲେ ଫୁଟବା ନାଇଁନ। ଦେଖ, ଏଇଟା ମୁଇଁ ଏନ ଲଗେଇଥିଲି। ଏନ ବୋଧେ ଫିକା ପିଙ୍କ ଟାଇପ୍‌ରଟା ଫୁଟସି ଆରୁ ହ୍ୱାଇଟ୍ କଲର୍, ଯେ କାଣା କେନ୍ତିଟା ଫୁଟବା ଯେ ବୋଲ ତ, ଫୁଟଲେ ଏକା ଜଣା ପଡ଼ବା। ତମମାନକେ ମୁଇଁ ତ ଦେଖାମି ନା ବ୍ଲଗ୍‌ରେ। କଣ୍ଟିନ୍ୟୁ ରୁହ ଆଉ ଯୋଡ଼ି ହେଇଥାଅ, ଦେଖାମି ନା ମୁଇଁ ତମମାନକେ। ଦେଖ, ମତେ ଫୁଲ୍ ଗଛ୍ ଲଗାବାକେ ବହୁତ ଭଲ୍ ଲାଗ୍‌ସି। ଆର୍ ଯେନ୍ ଗେଣ୍ଡୁ ଫୁଲ୍ ବି ଯେନ୍ ବିହନ୍ ପକା ଯାଇଛେ ବୋଲେ ତ ସେଟା ବି ନି ରୁପବାର୍‌ତା, ବର୍ଷା ଲାଗି ଏକା କୁଇ ଯିବ ବୋଲିକିନା। ତ ଫ୍ରେଣ୍ଡ, ତମର୍ ଗାଁ ସାଇଡ୍ ମାନେ ଆଜି ବର୍ଷା ହେଲା କି ମତେ କମେଣ୍ଟରେ କହେବ। ଆଜି ହେଲା ସଣ୍ଡେ, ତ ସେଥିଲାଗି ମୁଇଁ ଭାବଲି କି ବ୍ଲଗ୍ ଗୁଟେ ଷ୍ଟାର୍ଟ କରମି ବୋଲି। ତ ଫାଇନାଲି ଷ୍ଟାର୍ଟ ତ ହେଇଗଲା ନା ଅଲରେଡ଼ି। ତ ଚାଲ, ମୁଇଁ ତମମାନକେ ଦେଖାମି, ଆମର୍ ଘରେ ଅରେଞ୍ଜ ଫଲିଛି, ମାନେ ଛୋଟ ଛୋଟ ହେଇଛି। ଚାଲ ଦେଖମା, ଚାଲ। ଦେଖ ଗାଇଜ୍, ଇନ ଆମର ତେନ୍ତୁଲି ଗଛ ଗୁଟେ ଆଙ୍କୁରିଛେ ନ ଦେଖ, ମାନେ ଛୋଟ ଥିଲା, ମାନେ କେତେ ବଡ଼ ହେଇଗଲା ନା। ଆର୍ ଦେଖ, ଏଇଟା ଆମର କମଲା ଗଛ, ମାନେ ଛୋଟଟା, ମାନେ ଇନ ଖୁବ୍ ଫଲିଛି। ଦେଖ, ପାଖି ପାଖି ମାନେ ଅଛି ନା, ଦେଖ, ଦେଖ, ଏଡେ ହେଲା ନା, ଦେଖ, ଦେଖ, ଫଲିଛି ନା ସବୁଥରେ। ହେଲା ନା 2-3 ବର୍ଷ ଫଲୁଛେ ଯେ, ବର୍ଷକେ ଦୁଇ ଥର ହେସି ଇନ। ଖରା ମାସରେ ଗୋଟେ ଥର ହେସି, ଆଉ ଏଇଟା ବର୍ଷା ମାସରେ। ଦେଖ, ଖରା ମାସ, ବର୍ଷା ମାସ, ମାନେ ମୁଇଁ କେନ୍ତା କହିଲି, ମୁଇଁ ଅଜୀବ କହିଲି, ଭଲ୍ ଲାଗୁଛି। ଖରା ମାସ, ଏଇଟା ବର୍ଷା ମାସ ହେଇଛେ ତ ଖରା ମାସ ମାନେ ପାଚବା ନାଇଁ କେଁ ବୋଲେ, ହଁ, ସେନ୍ତା ନା। ହଁ, ଓହୋ, ମୁଇଁ ଓଲଟା କହୁଥିଲି ନା। ଏଇଟା ବୋଲେ ଜଲ୍ଦି ନି ପାଚେ କେନ୍ତା, ମାନେ ଖୁବ୍ ବଡ଼ ବଡ଼ ହେସି। ମୁଇଁ ତମକେ ପାଚଲେ ଗୋଟେ ଦେଖାବି। ଏଇଟା ଛୋଟ ଛୋଟ ହେଇଛେ, କେତେ ବଡ଼ ବଡ଼ ହେବା ଯେ ନି କହନା। ଦେଖ, ଆର୍ ଅଧା ଛୋଟ ଛୋଟ ହେଇଛେ, ଏତ୍କି ଜଣା ବି ନି ପଡ଼ବାର୍, ଉପରେ ମାନେ ଅଛି ଅଧା। ଦେଖ, ଦେଖ। ଆଉ ଦେଖ, ସିଆଡ଼େ ସେ ଧାନ୍ ଚାଷ୍ କରିଛନ୍। ଦେଖ, ଇନ ବୁନି ଦେଇଛନ୍ ନା, ତ ପୁରା ମୁରି ମୁରା ଯାଇଛେ। ଦେଖ, ପାଣି ଲାଗି ଅକା। ପାଣି ଲାଗି ବୁନଲେ ଟିକେ ହେତେ ବି ଭଲ୍ ନି ହୁଏ ନା କେନ୍ତା, ହେଥିର୍ ଲାଗି ରୁପା ରୁପି କରିଦେସନ୍ ଆରୁ ବାକି ଇନ ପାଣି ସର୍ଟ ହେସି ବୋଲି ବୁନି ଦେସନ୍ ନା ଇନ। ଡରିଗଲା, ଡରିଗଲା, ଡରିଗଲା। ଏ ଫ୍ରେଣ୍ଡ ଦେଖ, ଧନୁ ସାର୍ ଗୋଟେ ଦେଖବାକେ ମାନେ ଲାଚା ଲୁଚି ହଉଛନ୍। ଦେଖ ଧନୁ। ଇଟା ବନେଇଛେ ପବିତ୍ର ବେହେରା। କୁକୁଡ଼ା ମାନକେ, ଚିଡ଼ି ମାନକେ ଲାଚି ବୁଲଛେ। ସେଦିନ ଗୁଞ୍ଚା ନେ ଲାଚି ବୁଲୁଥିଲା, ଧନୁ ନେ ଲାଚି ଲାଚି ବୁଲଛେ। ଦେଖୁଛ କେନ୍ତା କିନା ସିଷ୍ଟମ୍ ନେ ବନେଇଛେ ଯେ ମୁଇଁ କହୁଛେଁ ଯେ ଗୋଟେ ସାଇଣ୍ଟିଷ୍ଟ ବନିଯିବା ନା। ଦେଖୁଛ? ଦେଖ, ଗିଲି ଗୁଲା ହେସି, ଏକ ରୋଡ଼ ଫୁକା ହେଇଗଲା ନା, ଏ ପବନ ନେ ଉଡ଼ବା କି ନି ଇଟା? କେଁ ନଲା ଦେଖା, କେନ୍ତେ ଫୁକୁଛୁ? କେନ୍ତେ ଏଟା ଫୁକୁଛୁ? ଓହୋ, ନଲା ତିକେ। ଆଟା ନଲା ଦେ, ଏନ୍ତେ ଫୁକୁଛେ ନା ଗୋ। ଫୁକି ଦେ ଯା। ଓ, ଗଲା, ଡିଷ୍ଟର୍ବ ହେଇଗଲା। ତ ଫ୍ରେଣ୍ଡ, ଏବେ ହେଇଗଲା ନା ନାଇଟ୍। ଆଉ ଆଜିର୍ ଭିଡ଼ିଓକେ ମୁଇଁ ଏଇନା ଷ୍ଟପ୍ କରୁଛେଁ। ଦେଖା ହେବା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ଭିଡ଼ିଓ ଭଲ୍ ଲାଗିଥିଲେ ଭିଡ଼ିଓ ଗୁଟେ ଲାଇକ୍ କରବ, ଆଉ ମୋ ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। Bye bye.